ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ବଲାଙ୍ଗୀର ଇନ୍ ରୋଜି ଚ୍ୟାନେଲ୍ରେ ଫେର୍ ଗୁଟେ ଭ୍ଲଗ୍ ଲାଗି ଆପଣ ସମସ୍ତଙ୍କୁ ସ୍ୱାଗତ। ଆଉ ଏ ଭିଡ଼ିଓଟା କାଲିରଟା ନୁହେଁସେ, ଯେହେତୁ ମୁଇଁ ଡେଲି ଭ୍ଲଗ୍ ବନାସି, ତାର୍ ନେକ୍ସଟ ଡେ ଦେଇଦେସି। ଇଟା ହଉଛେ 8 ତାରିଖ ଉପର ବେଲାର ଭିଡ଼ିଓ। ଆଉ ଆମେ ଯାଉଥିଲୁ, କିନ୍ତୁ ମଝିରେ ମୁଇଁ ସେନୁ ଦେଇ ସାରିଛେଁ ଦୁଇଟା ଭିଡ଼ିଓ, ଯେନ୍ଟାକି ଆପଣମାନେ ଜାନିଛନ୍ ମୁଇଁ କେନୁ ଥିଲି କାଣା। ଫେର୍ ବି ଭିଡ଼ିଓ ମାନେ ଇଆଡ଼୍ ସିଆଡ଼୍ ହେଲେ ବି ନେଇକେଁ ଆପଣମାନଙ୍କର୍ ସାଙ୍ଗେ ଯେତ୍କି ପାରିଛେଁ ମୁଇଁ ଆପଣମାନଙ୍କର୍ ସାଙ୍ଗେ ନିଶ୍ଚିତ ଭାବେ ସେୟାର କର୍ମି ବଲସିଁ ଆଉ କର୍ମି ଏକା। ତ ପ୍ଲିଜ୍ ପ୍ଲିଜ୍ ଟିକେ ସପୋର୍ଟ କରୁନ୍ ଆଉ ଆପଣମାନଙ୍କର୍ ଏନ୍ତା ଭଲ୍ ପାଇବାର୍ ଦେଉଥାଉନ୍। ଯେତ୍କି ବି କରିଛେଁ ଆପଣମାନଙ୍କର୍ ସାମ୍ନାରେ ଭ୍ଲଗ୍ରେ ଆପଣମାନଙ୍କୁ ଟିକେ ଟିକେ କରି ସେୟାର କର୍ମି ନିଶ୍ଚିତ ଭାବରେ। ଆଉ ଇଟା ନିକେ ଆମେ ରେଲୱେ ଷ୍ଟେସନ୍ ଭିତରକେ ପଲେଇ ଆସିଥିଲୁନ, ଦୁହି ଛୁଆ ଆମର୍ ଆନି ଛାଡ଼ିଥିଲେ। ଆଉ ପୁରା ଲିଫ୍ଟ ନେଇକେ ନାଇଁ କହନ, ନୂଆ କରି ରେଲୱେ ଷ୍ଟେସନ୍ ବନା ହେଇଛେ, ଯେନ୍ଟାକି ମୁଇଁ ଆପଣମାନଙ୍କୁ ଟିକେ ଟିକେ କରି ଦେଖେଇଛେଁ। କିନ୍ତୁ ଲିଫ୍ଟଟା ଆମକୁ ଲାଗଲା, ଯେନ୍ମାନଙ୍କୁ କିଛିଟା ଡିଜିଜ୍ ହେଇଛେ, ଓଲ୍ଡ ଏଜ୍ର ବ୍ୟକ୍ତିମାନଙ୍କର୍ ଲାଗି ବହୁତ ଦୂରେ ହେଇଯାଇଛେ ଲିଫ୍ଟଟା। ଆଉ ହଁ, ୟଙ୍ଗ ମାନଙ୍କର୍ ଲାଗି କିଛି ନୁହେଁସି, ଦୌଡ଼ି ଦୌଡ଼ି ଯାଇକିନା ପାଉଁଛରେ ବି ଚଢ଼ିକି ଯିବେ। କିନ୍ତୁ ଲିଫ୍ଟଟା ଏତେ ଦୁରିଆ ଥିଲା ଯେ ହୁତା ଗେନା ପୁରା ଆସ୍ଲା ବେଲେ ଥକି ପଡ଼ଲେ। ତ ଆମେ ଲିଫ୍ଟରେ ହେକା ଉପରକେ ପଲେଇ ଆସିଲୁ ହେଟା। ଆଉ ଲିଫ୍ଟ ନିକେ ଆଏଲା ତକ୍ କଥା କଲିଆ ହେଇଯାଇଥିଲୁନ। ଭିଡ଼ିଓ ତ ଡେରିରେ ଯିବା ଏକା, ବାକି ନିକେ ଆସ୍ଲା ବେଲୁ ହେଲାନ ରେଲୱେ ଷ୍ଟେସନ୍ ଦେଖଉଛେଁ। ତ ଫିଲହାଲ୍ ତ କେନ୍କେ ଯାଉଛୁଁ କାଣା କିଛି ନାଇଁ କହେ, କେନ୍ଥିର୍ ଲାଗି ଇଟା ଯାଉଛୁଁ ସେଟା ବି ଧୀରେ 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 କରି ଆପଣମାନଙ୍କର ସାଙ୍ଗେ କଥା ହେତେ ଯିମି। ମୋର୍ ଦୁଇ ଛୁଆ ଆନି ଛାଡ଼ିଛନ୍ ଇଟା ରେଲୱେ ଷ୍ଟେସନ୍। ବାକି ମୁଇଁ ଦେଖବାର୍ ଥି ବିଜି ଥିଲି, କାଣା କହ ତ, ରେଲୱେ ଷ୍ଟେସନ୍ ଭିତରକେ ନାଇଁ ଆସିଥି ବହୁତ ଦିନ। ନୂଆ ତିଆରି ହେଲା ପରେ ଇ ସାଇଡ୍କେ ଆଏଲା ପରେ ମତେ ସେ ଜୁନ୍ହା ରେଲୱେ ଷ୍ଟେସନ୍ ଲାଗୁଛେ, ନହେଲେ ସିଆଡ଼େ ପୁରା ମାନେ ନୂଆ ନୂଆ ଲାଗୁଛେ। ତ ଆଜ୍ଞା ଟିକେ ଚାଲିକରି ହେତ୍କି ଦୂର ପଳେଇ ଆସିଲେ। ଯେତେ ଲିଫ୍ଟ ହେଲେ ବି ପୁରା ଘାଏ ଚାଲବାର୍କେ ପଡୁଛେ ନା, ତ ମୁହଁ ପୁରା ଶୁଖି ଯାଉଛେ। ରେଲୱେ ଷ୍ଟେସନ୍କୁ ପଳେଇ ଆସିଲୁ। ଆମେ ଦୁଇ ଲୋକ ଟିକେ ଭାଜୁର କୁଟୁର ହଉଥିଲୁ। ଇହାଦେ ତାଙ୍କର ପୁରା ଏସିଡ୍ ବଢ଼ଲା କି କାଣା ଯେ ଟିକେ ଚାଲି ଆଇଲେ ତାଙ୍କୁ ଭଲ୍ ନାଇଁ ଲାଗ୍ବା, କିନ୍ତୁ ପୁରା ଅନଇଜି ଫିଲ୍ କରୁଛନ୍। ତ ପଲେଇ ଆସିଲୁ, ଜଷ୍ଟ ଠିଆ ହେଇଛୁଁ, ମୁହଁକେ ଶୁଖେଇକିରି କଥାବାର୍ତ୍ତା ହଉଛୁଁ। ଦେଖୁନ୍ କେନ୍ ମୁହଁ ମାନେ ପଲେଇ ଆସିଲେ ଆମର୍ ସାମ୍ନାକେ ଯେ। ଯାହା ବି ହଉ, ଏଟା ଦର୍ଶକ, ଆକ୍ଟର, ସିଙ୍ଗର, ମେନ୍ ତ ପହେଲା ସିଙ୍ଗର ହିସାବରେ ସେ ଜଣାଶୁଣା। ହଁ, ଫାର୍ଷ୍ଟ ମୋର୍ ମାମୁଁ, ପଛେ ଆସିଲେ ସିଙ୍ଗର। ଦେଖ ନ କଥା। ଆସ, ଆସ। ନାଇଁ, ପହଲା ଇଏ କରିକି ଆଗ ଫାର୍ଷ୍ଟ। ବଢ଼ିଆ। ବେଲେ ଆମକୁ ପ୍ରୋବ୍ଲେମ୍ ନାଇଁ ହୁଏ। ଏତ୍କି ବେଲେ ତ ତାଙ୍କୁ ଭଲ୍ ନାଇଁ ଲାଗୁଛେ, ବାକି ନିକେ ସାଙ୍ଗ ସାଥି ଦେଖୁନ୍ କେତେ ଗୁଡ୍ଡୁକେ ଭେଟ୍ ପଡ଼ି ପକାଲୁ। ଆଉ ଜଣେ ସାଙ୍ଗ ଆମର ପଳେଇ ଆସିଲେ। ତ ବଢ଼ିଆ ଲାଗଲା କି ନି କହ? ଇହାଦେ ଟିକେ ତାଙ୍କର ଜୀବନ ବି ହାଇ ଲାଗଲା। ଶାନ୍ତି, ସବୁ ସାଙ୍ଗମାନେ ଭେଟ୍ ପଡ଼ି ପକାଲୁ, ବଢ଼ିଆ ଲାଗଲା ନି ହୋ? ତ ଫିଲହାଲ୍ ଏତେ ୱେଟ୍ କଲା ପରେ ପଲେଇ ଆସିଲା ଆମର ଟ୍ରେନ୍। ଯାଅ ପିଲା, ଯିମା ବଲାଙ୍ଗୀର, ବାଏ ବାଏ। ପହେଲା ଆମେ ସିନେ, ଲେଡ଼ିଜ୍ ଫାର୍ଷ୍ଟ। ନାଇଁ, ମୁଁ ଉଠେଇ ଦିଏ। ହଁ, ଦିଅ, ଉଠେଇ ଦିଅ। ଏଇଟା ଦେଖ। ଏ, ଶୁନ କଥା, ତୁମେ କଥା କଥା କହିଲ ଯେ ପାଏନ୍ ପିଇ ପକାଲେ। ବାପରେ, କାଣା କାଟବ ବେଲେ ପୁରା ସାଇଡ୍ କେ ପଲେଇ ଗଲେ। ଶ୍ରାବଣ ମାସେ ନାଇଁ କାଟନ୍ ପରେ। ନାଇଁ କହବାର୍ କିଛି ନାଇଁ। ବାଇଗଣ କାଟବେ ବୋଲତେ ତ, କାକେଡ଼ି କାଟବେ ବୋଲତେ, ପିଆଜ କାଟବେ ବୋଲତେ ତ। ଏଟା ହକ୍ ଅଛେ ହୋ, ଏଟା ତ ହକ୍, ସିନେମା ଅଧିକାର ସିନେମାରେ ଲାଗିଛୁ। ଆମର ପୁରା ହକ୍ ଅଛେ, ଅଧିକାର ବି ଅଛେ। ଅବସ୍ଥା ତମେ ଏଦିନ କେତେବେଲେ ଆଇଲ? ଆମେ ଟିକେ ରହିଲୁ। ଆମେ 4 ବଜେ। ଡିଜେର ଆୱାଜ 10 ବାଜେ। ପାଖାପାଖି 4। ଯେନ୍ ହିସାବେ ଲାଇଟିଂ ହସି ଯାଏ ଟିକେ। ହଁ। ବେଲେ ଭୂତ ଲାଗେ। ମାନେ ଗୁଟେ ନ୍ୟାଚୁରାଲି ତାମାନେ କାଳେ ବାବା କହିଥିଲେ। ମାନେ ଶୁଣଲେ ତାପରେ ପୁରା ଅଲଗା। ବଢ଼ିଆ। ଯେନ୍ତା କି ଆପଣମାନେ ଜାନି ସାରିଲେନ, ୱାଲ୍ଟିୟର ଯାଉଛୁଁ ଆମେ ଇଟା। ଆଉ ଇଟା ଯାଇଥିଲୁ ଟିଟଲାଗଡ଼ ପହେଲା, ତ ହେନୁ ହେଇକରି ଆମକୁ ୱାଲ୍ଟିୟର ଯିବାର୍କେ ପଡ଼ଲା ମେଡ଼ିକାଲ କେସ୍ରେ, ହୋତେ ଆଙ୍କୁ ଟିକେ ଦେଖାବାର୍ ଥିଲା। ତ ପହେଲା ତ ମୁଇଁ କୈଳାସଗିରିର ଭିଡ଼ିଓ ଦେଖେଇଛେଁ, ଏତ୍କି ଦୂର ତ ଏତ୍କି ଥିଲା। ଚାଲୁନ୍ କୈଳାସଗିରି ଯିମା। ଇହାନି କେନ୍ତା ହେଇଛେ ଜାନଛ ନା? କାହିଁ ଗଲେ? ଆମେ ଇଆଡ଼ୁ ପଲାମା। ନିନି ତ ଆମର୍ ଗୁମ୍ଫା ଭିତରେ ପଶିଛି। ୱାଓ! ଯେନ୍ସି ବୁଲା କେନ୍ତା ଜାଗା ନିକେ ଯାଇଛନ୍ ବେଲେ ଏନ୍ତା ଜିନିଷ୍ ମାନେ ଦେଖବାର୍କେ ମିଲସି। ଆଉ ଗୁଟେ ଦୁକାନ ନି, ଶହ ଶହ ଦୁକାନ ଯେତେବେଲେ ଦେଖିଥିବେ, ଗୁଟେ ଯୁଡ଼େ ତ ମନ୍ ଲାଗି ଏକା ଯାଏସି। ତ ବୁଲିକିନି ଯାଇକରି ଆସ୍ଲା ବେଲେ ଆମର୍ ହାତେ ଆଇସ୍କ୍ରିମ୍। ଏତେ ଗରମ ହଉଛେ, ଆଇସ୍କ୍ରିମ୍ ଟିକେ ଖାଇଲେ ଭଲ୍ ଲାଗ୍ବା ନା ନିନି? ବାକି ବୁଲିକିନି ସିନେ ଏକ୍ଲା ଦେଲୁ, ତାଙ୍କୁ ଛାଡ଼ିକିରି ତାଙ୍କର୍ ସାଙ୍ଗେ ଟିକେ ଆଇସ୍କ୍ରିମ୍ ଏନ୍ଜୟ କର୍ମା। ମୋର୍ ପୁଅ ଘରେ ଗଲା ଥର ବିଜୟନଗରମ୍ ଆସିଥିଲେ। ଶୁଣଲୁ, ବିଜୟନଗରମ୍ ଆମର୍ ନିନି ଛୁଆ ହେବା ହେନି। ଯାହା ବି ହଉ, ଆମେ ବହେନ୍ ବହେନ୍ ଭେଟ୍ ପଡ଼ିକି ଯେନ୍ତା ଖୁସ୍, ଦୁଇ ସଡ଼ୁ ଭେଟ୍ ପଡ଼ିକିରି ବି ଖୁସ୍। ତାଙ୍କର୍ ସଡ଼ୁ ବିନା ତାଙ୍କୁ ବି ଏକ୍ଲା ଏକ୍ଲା ଲାଗୁଥିଲା। ତ ଆମର୍ କିଶୋର ପୁରା ଆଗନୁ ଯାଇକିନା ତାଙ୍କର୍ ସଡ଼ୁ ସାଙ୍ଗେ ଫିଟ୍। ଆରେ ବାହାରକେ ହେଲେ ସବୁ ଜିନିଷ୍ ପାସରି ହେସି। ଆଜି ହଉଛେ ଶ୍ରାବଣ ସୋମବାର। ଆଉ ଦେଖୁନ୍, ସମସ୍ତେ ଅରେଞ୍ଜ ଅରେଞ୍ଜ କଲର୍ର ଡ୍ରେସ୍ ମାନେ ପିନ୍ଧିଛନ୍ ବୋଲବମ୍ ଲାଗି। ପଚା ସୋର୍ କରୁଛନ୍। ଚାଲ, ଫିଲହାଲ ତ ଆଇସ୍କ୍ରିମ୍ ଖାଉଁ ପିଲେ। ତମକୁ ଛାଡ଼ିକରି ବୁଲନୁ ସିନେ, ଆଇସ୍କ୍ରିମ୍ ତମକୁ ଛାଡ଼ିକି ନା ଖାଇ। ନାଇଁ ବି ଖାଇବାର କଥା ପରେ। ଉପରେ ପୁରା ଏକଦମ ଟାଉନର ଭ୍ୟୁ, ସମୁଦ୍ରର ଭ୍ୟୁ ସବୁ ମସ୍ତ ଦିଶୁଥିଲା। ଖୁଲିଦେମି କି କାଣା? ଆରେ ପାରେ ଦିଶୁଛି ଦେଖ ନା। ଆମକୁ ନୂଆ ଏଗା ବାହାର ଲୋକ। ବସ୍ ହେବା। ବୁଝିପାରୁଛ ନା? ତ କୈଳାସଗିରି ଆମେ ଦର୍ଶନ କରି ସାରଲା ପରେ, ସବୁଆଡ଼େ ବୁଲି କିନ୍ଦରି ସାରଲା ପରେ, ଆଉ ଟିକେ ସମୟ ଆମକୁ ୱେଟ୍ କରବାର୍କେ ପଡ଼ଲା। ଆଉ ବସ୍ ଆସ୍ଲା, ତାପରେ ଆମେ ବସ୍ରେ ଏଟା ବାହାରି ପଡ଼ଲୁ ତଳକେ ଯିବାର୍ ଲାଗି। ତ ଇଆଡ଼େ ଦେଖୁନ୍, ଇଟା ଆମେ ସମୁଦ୍ରର ସାଇଡ଼୍ ସାଇଡ଼୍ରେ ଯାଉଥିଲୁ। ତ ଇ ସିନ୍ ମାନେ ସବୁବେଲେ ମନେ ପଡ଼ିଯାଏସି, ବେଲେ ଦେଖବାର୍ ଲାଗି ବି ଭଲ୍ ଲାଗ୍ସି, ଏ କି ନି? ତ ମୁଇଁ ଭ୍ୟୁ ମାନେ ତ ହେନ୍ତେ ହି ରୋଡ଼େ ଘାଟେ ଗଲା ବେଲକେ ବନାସି ଏକା, ସମୁଦ୍ରକେ କେନ୍ତି କରି ହେଲେ ଛାଡ଼ି ଦେତି। ତ ସବୁଆଡ଼ଟା ଭିଡ଼ିଓ ମାନେ ଟିକେ ଟିକେ ବନାତେ ନଉଥିଲି। ହଁ, ଟାଇମ୍ଟା କହିଦେଉଛେଁ, ଇଟା ହଉଛେ 9 ତାରିଖ। ତ ଆମେ ଗଲୁ ଦେଖୁନ୍ ୱାଲ୍ଟିୟର, ଆଉ ସନ୍ଧ୍ୟାରେ ପହଞ୍ଚି ଗଲୁ। ଇ ଯେନ୍ ଭିଡ଼ିଓ ଦେଖୁଛନ୍, ଇଟା ହଉଛେ 10 ତାରିଖର ଭିଡ଼ିଓ। ସକାଲୁ ଉଠିକରି ଆମେ ଡକ୍ଟରଙ୍କ ନିକେ ଗଲୁ, ଆଉ ନମ୍ବର ଯେନ୍ତା କରିଦେଲୁ, ଡକ୍ଟର କହିଲେ 2:30 ବଜେ ଆସ୍ବେ। ତ ମୋର୍ ଭଉଣୀ ଘରେ ଯେହେତୁ ଯାଇଥିଲେ, ସେମାନେ ବଏଲେ, ନେ ଆଜି କୈଳାସଗିରି ଟିକେ ଯିମା, ନିନି ଆଇସ୍ଛେ, ସେ କହୁଛେ, ତାକେ ଟିକେ ବୁଲେଇ ଦେଲେ ଭଲ୍ ଲାଗ୍ବା କହିକରି। ତ ଆମେ ଯେନ୍ତା ହେନୁ ନମ୍ବର କରେଇଦେଲୁ ଡକ୍ଟରଙ୍କର ପାଖରୁନୁ, ଆଉ ଇଟା ପଲେଇ ଯାଇଥିଲୁ କୈଳାସଗିରି। ଟାଇମ୍ ହେଇଯାଇଥିଲା ନ ଇଟା 10, 10:30, ଆଉ ଗଲୁ, ଆଉ ଆସିକରି ତେହେରୁ ଆସ୍ଲା ବେଲକେ ଫିର୍ ବି ହେନ୍ତା 12, 12:30 ହେନ୍ତା ହେଇଯାଇଥିବା। ତ ଖାନା ପିନା ସର୍ଲା, ଆଉ ତାର୍ ପରେ ଆମେ ଫେର୍ ହସ୍ପିଟାଲ୍କେ ଯାଇଥିଲୁ ହୋତାଙ୍କୁ ଦେଖେଇ। କିନ୍ତୁ ଦେଖୁନ୍, ରୋଡ୍ ସାଇଡ଼୍ର ଭ୍ୟୁ ମାନେ କେନ୍ତା ସୁନ୍ଦର୍ ହେଇଛେ। ରୋଡ଼େ ବାଟେ ଘାଟେ ଗଲା ବେଲେ ତ ରୋଡ୍ ଭ୍ୟୁ ବି ଦେଖୁଛନ୍, ଆଉ ମୋର୍ ଯାହା ଦୁଃଖ୍ ଦର୍ଦ ଜାନ୍ଟେ ବି ଥିସି, ସେ ଜିନିଷ୍ ମାନେ ସବୁ ଆପଣମାନଙ୍କର୍ ସାଙ୍ଗେ କଥା ହେତେଲ୍ ସେୟାର୍ କରତେଲ୍ ଯାଉଛେଁ। ଆଉ ଗୁଟେ କଥା, ଇନ୍କେ ଆଇଲି, ଆଏଜ୍ ତ ଭଲ୍ ଥିଲି। ଯେତେବେଲେ କୈଳାସଗିରି ଗଲୁଁ, ଟିକେକର୍ ଖାଲି ଖରାପ୍ ଲାଗୁଥିଲା, ବାକି ନେକ୍ସଟ ମୋର୍ ଅବସ୍ଥା କାଣା ହେଇଛେ ଯେ ଆପଣମାନେ ଭିଡ଼ିଓରେ ଦେଖିବେ। ଆଉ ସେଟା ଇହାଚିନି ତ କହି ନାଇଁ ବନେ, କାଁ ହେଲେ କି ଇହାଚିନି କୈଳାସଗିରି ନୁ ଫିରିଛୁଁ, ଟିକେ ଭଲ୍ ଲାଗୁଛେ ବେଲେ ସମୁଦ୍ରର ଭିଉ ଦେଖି ଦେଖି ଚାଲୁନ୍ ଆଗକେ ବଢ଼ମା। ଟିକେ ବି ଦେଖୁନ୍ ତ ମୋର୍ ଭିଡ଼ିଓଟା ଅଟକିବାର୍ ନାଇଁ ଯେ, ସମୁଦ୍ର ଦେଖତେଲ୍ ଯାଉଛେଁ, ଭିଡ଼ିଓ ବନାତେଲ୍ ଯାଉଛେଁ। କାଁ ହେଲେ ବହୁତ ଦିନୁ ତରସି ଯାଇଥିଲୁ ନ ସମୁଦ୍ର ଟିକେ ଦେଖମୁ ବୋଲିକରି, କିନ୍ତୁ ଏନ୍ତା ପରିସ୍ଥିତି ମାନେ ଉପଜୁଛେ ଯେ ଦେଖୁନ୍, ଆମେ ନା ତ ପୁରୀ ଟିକେ ଯାଇପାରୁଛୁଁ, କିନ୍ତୁ ଇନକେ ଆସିକରି ସମୁଦ୍ର ଟିକେ ଦେଖଲୁଁ ବୋଲିକରି ଯାହା ବି ହଉ, ବହୁତ ଥର ମୁଇଁ ଫିଲ୍ କରିଛେଁ, ମହାପ୍ରଭୁଙ୍କୁ ସିନା ଦେଖି ନାଇଁ ପାରବାର୍, ଦେଖୁନ୍ ସୀମାଞ୍ଚଳମ୍ ଟିକେ ବି ଯାଇ ନାଇଁ ପାରଲୁଁ, ହେନ୍ତି ମୁଇଁ କୈଳାସଗିରି ବି ନାଇଁ ଯାଇଥିତୁଁ। କାଁ ହେଲେ କହ, ହେ ନିନି ଆମର୍ ଯଦି ନାଇଁ କହିଥିତା ଯାଉଁ ଟିକେ ବୋଲିକରି, ମୋର୍ ଭଉଣୀ, ମୋର୍ ଭଉଣୀର୍ ଝିଅ, ତ ଆମେ ହୁଏତ କେବେ ବି ନାଇଁ ଯାଇପାରିଥିତୁଁ। କାଁ ହେଲେ କି ଆମେ ଗୁଟେ ପୁରା ଅଲଗା ପରିସ୍ଥିତିରେ ୱାଲ୍ଟିୟର ଯାଇଥିଲୁଁ ହସ୍ପିଟାଲ କେସ୍ରେ। ଆଉ ବୁଲି କିନ୍ଦରି ଗଲେ ମନ୍ ଭଲ୍ ଲାଗୁଥିବା, ସବୁ ଜିନିଷ୍ ମାନେ ଷ୍ଟ୍ରଙ୍ଗ ଥିବେ, ସବୁଆଡ଼େ ଗୋଡ଼ ହାତ୍ ଚାଲୁଥିବା, ତ ବୁଲା କିନ୍ଦ୍ରାଟାର ମଜା ଗୁଟେ ଅଲଗା ଥିସି। କିନ୍ତୁ ହସ୍ପିଟାଲ କେସ୍ ଯେ ପଶିଛେ, ଭଗବାନ ସେ ହିଁ ଜାନବା। କିନ୍ତୁ ସେ ଭିତରେ ବି ଦେଖୁନ୍, ଆପଣମାନକର୍ ସାଙ୍ଗେ କଥାବାର୍ତ୍ତା ଯେନ୍ଟା ବି ହେଇଛେ। ହଁ, ମୁଇଁ ହେନକେ ଯାଇକରି ଭିଡ଼ିଓ ନାଇଁ ଦେଇପାରୁଥାଇ, ହେଥିର୍ ଲାଗି ସରି ଫ୍ରେଣ୍ଡସ୍। ଆଉ ଇଟା ନୁହେଁସେ ଯେ ଆଉ ନାଇଁ ଦିଏଁ ବ୍ଲଗ୍ କି କାଁ ହେଲା ଯେ, ଆଜି ନାଇଁ ଦେବାର୍ କାଲି ଦଉଛନ୍, ଫିର୍ କାଲି ଦଉଛନ୍, ଫିର୍ ପରଦିନ ନାଇଁ ଦେବାର୍, ହେନ୍ତା ନାଇଁ ଭାବବେ। ହେନକେ ଯାଇକରି ବି ମୁଇଁ ଚେଷ୍ଟା କରିଛେଁ, ଆଉ ତଥାପି ଯୁଡ଼େ ବ୍ଲଗ୍ ଛାଡ଼ିଥିଲି। ନେଟ୍ ଟୋଟାଲି ନାଇଁ ପାଉଥାଇ, ତ ନେଟ୍ର ପ୍ରୋବ୍ଲେମ୍ ଲାଗି ବୋଲି ମୁଇଁ ନାଇଁ କେଁ ଟୋଟାଲି ହେନୁ ଭିଡ଼ିଓ ବ୍ଲଗ୍ ନାଇଁ ଦେଇପାରୁଥାଇ। ହଁ, ଯେନ୍ ଯେନ୍ଟା ଭାବଲି କି ଭିଡ଼ିଓ ମାନେ କରିଥିସି, ଘରକେ ଗଲେ ହେଲେ ତ ଆପଣମାନକର୍ ସାଙ୍ଗେ ସେୟାର କରମି ବୋଲିକରି। ଇଟା ନୁ ଇନିର୍ ବେଲଗଦା ବଲ। ଇନିର୍ ବେଲ୍ ଦେଖ, କଲା କଲା ହେଇଛେ। ବାକି ଢେଉ ଏନ୍ତା ନାଇଁ ଆସୁଥେ। ଢେଉ ମସ୍ତ ଆଉଛେ। ଯେନ୍ମାନେ ତ ଦେଖିଛନ୍, ସେନ୍ମାନେ ଜାନି ସାରିଥିବେ ନ ଇଟା କେନ୍ ଜାଗା କାଣା। ଇଟା ହଉଛେ ଆରକେ ବିଚ୍, ଆମ ୱାଲ୍ଟିୟରର। ଆଉ ଆମେ ଯେନୁ ନାଇଁ ରହୁଥିଲୁ କେଁ, ସେ ପାଖେ ହିଁ ପଡୁଥିଲା, ମାନେ ଚାଲି ଚାଲି ଆସି ହଉଥିଲା। ତ ଟିକେ ଦୁରିଆକେ ଯଦି ଯିମୁ ବେଲେ ନିକେ ଆମକୁ ବସ୍ ନାଇହେଲେ ଅଟୋ ନେବାର୍କେ ପଡୁଥିଲା। ଆଉ ହେନ୍ତି ହିଁ ଆଗୁନୁ ନିକେ ଆମେ ବହୁତ ଦୁରିଆ ଚାଲି ଚାଲି ଯାଉଥିଲୁ। ବାକି ଏବେ ତ ସମ୍ଭବ ନୁହେଁସେ। ଫେର୍ ବି ଧନ୍ୟବାଦ ହୋ ତାଙ୍କୁ ଯେ ପୁରା ସେ ଚାଲି ଚାଲି ସି ବିଚ୍ ତକ୍ ଆସିଥିଲେ। ଆରକେ ବିଚ୍ ଯେନ୍ତାକି କହୁଛେଁ, ପୁରା ଆମର୍ ହେନୁ ପାଖଟା, ପାଖ ବେଲେ ବି ଫେର୍ ବି 200 ମିଟର ହେଇଯିବା ବୋଧେ। ତ ଦେଖୁନ୍, ଇଟା ହେ ପାଖେ ପାଖେ ହିଁ ଏନ୍ତା ଷ୍ଟାଚୁ ମାନେ ଅଛେ। ବାକି ଇ ଜାଗାକେ ମୁଇଁ ଆଉ ବସ୍ରେ ଯେହେତୁ ଯାଉଥିଲୁ ନା, ତ ମୁଇଁ ଆଉ ନାଇଁ ଉତରି ପାରଲୁ ନ, ନାଇଁ ହେଲେ ହେନିର୍ ଫଟୋ ମାନେ ଟିକେ, ଭିଡ଼ିଓ ମାନେ ଟିକେ ଆଉ ଟିକେ ଭଲ୍ ଲାଗିଥିତା। ବାକି ଫେର୍ ବି ଭାବଲି କି ଗଲା ବେଲେ ହେଲେ ବସ୍ରେ ନିକେ ଭିଡ଼ିଓ ମାନେ ଟିକେ ଟିକେ ବନେଇଥିସି, ଯେ ଦେଖଲେ ହେଲେ ମନେ ପଡୁଥିବା ସେ ଦିନ ମାନେ। ହେନୁ ଯେନ୍ତା ଆସ୍ଲୁଁ କି ତରସର୍ ଖାଇ ଦେଇକିନା 2:30 ବଜେ ନିକେ ଇଟା ଆମେ ହସ୍ପିଟାଲ୍କେ ପଲେଇ ଆସିଥିଲୁ ନ। ଆଉ ହୋତାକୁ ଯେନୁ ଆମେ ଦେଖାବାର୍ ଥିଲା, ସେ ହସ୍ପିଟାଲ୍ର ନାଁ ହଉଛେ ସୂର୍ୟା ହସ୍ପିଟାଲ୍। ଆଉ ୱାଇ ପ୍ରଭାକର ରାଓଙ୍କୁ ଦେଖାବାର୍ ଥିଲା ଆମକୁ।